ହେ ରାଇଡର୍ସ, ତ ଆପଣମାନେ ଯେତେବେଲେ ବି ଚେନ୍ କ୍ଲିନ୍ କରସନ୍ ୟାର, ଆପଣମାନେ ଗୁଟେ ଜାଗା ଭୁଲି ଯାଏସନ୍, ହେଟା ହେଲା ଇ ଫ୍ରଣ୍ଟ ସ୍ପ୍ରକେଟର ଇ ଯେନ୍ ଏରିଆ, ହେଲା। ବେଲେ ବେଲେ ଲଙ୍ଗ ରନ୍ ପରେ ଆପଣମାନକେ ଏଇଟା ଖୁଲିକିନା ଚେକ୍ କରବା କଥା ୟାର, କାରଣ କାଣା ହେଟା ମୁଇଁ ଆପଣମାନକେ ଜଣାଉଛେ। ଆପଣମାନେ ଏଇଟାର କଣ୍ଡିସନ ଦେଖିପାରବେ, ବହୁତ ହିଁ ଖରାପ ଅଛେ, ଦେଖିପାରବେ ଆପଣ ଯଦି, ହେଲା। ଆପଣମାନେ ଦେଖନ୍ କେନ୍ତା ମଇଲା ପୁରା ଇନେ ଜମିକିନା ଅଛେ। ତ ଇ ମଇଲାକେ କାଢ଼ମା, ଫିର୍ ଚେନ୍ କ୍ଲିନ୍ କରିକିନା ଏଟାକେ ସଫା କର୍ମା ୟାର। ଓକେ, ତ ଏବେ ଇନୁ ଏୟାର ସ୍ଲଜ୍ ମାନେ କାଢ଼ି ସାରଲି ନା, ଆରୁ ଇଟାକେ ବି ସଫା କଲା, ଟିକେ ସଫା କର୍ମା। ଯେତ୍କି କାଢ଼ଲି ଦେଖନ୍ ବନେ ବାହାରିଛେ। ତ ଇଟା ଉପରେ ଟିକେ ବେଶୀ ହିଁ ଧ୍ୟାନ ଦଉଥିବ ୟାର, ସ୍ପ୍ରକେଟ୍ ଲାଗି ବହୁତ ଇମ୍ପୋର୍ଟାଣ୍ଟ ହେ। ତ ଏବେ କ୍ଲିନ୍ ହେଲା ପରେ ଦେଖ ୟାର, ଏଟା କିଛି ଏନ୍ତା ଦିଶୁଛେ, ହେଲା। ଆରୁ ଇଆଡ଼େ ଦେଖ, ସବୁ ସ୍ଲଜ୍ ମାନେ ବାହାରି ଗଲା ନା। ତ ବେଟର ହେବା ଯେବେ ବି ନେକ୍ସଟ ଟାଇମ୍ ଲଙ୍ଗ ରନ୍ ପରେ ଆପଣମାନେ ଏଟା ମାନେ କ୍ଲିନ୍ କରିଦେବେ, ତାକି ସ୍ପ୍ରକେଟ୍ ଆପଣମାନଙ୍କର ଭଲ ରହୁ। ତ ଯଦି ଆପଣମାନକେ